ଜୟ କିଷାନ, ଚାଷୀ ଭାଇମାନେ, ସମସ୍ତଙ୍କୁ ମନ୍ମୟ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଜି ଦେଖମା, ଆମର ବଗିଚାରେ କଦଲୀ କଟା ଚାଲିଛେ। ଯିମା ଆଜ୍ଞା, ଦେଖମା, କଦଲୀ ସବୁ ଆମର କଲେକ୍ସନ୍ ପଏଣ୍ଟକେ ପହଞ୍ଚି ଗଲାନ। ଦେଖୁନ୍, ସବୁ କଦଲୀ କାଟଲା ପରେ ଆସିକରି ଆମର କଲେକ୍ସନ୍ ପଏଣ୍ଟ ଅଛେ। ଏସବୁ କାଲି କାଟିକରି ଫେର୍ ଟ୍ରେ ମାନକେ ଭରା ହେବା ଆଉ ରାଇପନିଂ ଚେମ୍ବରକେ ପଠା ହେବା। ଏ ଫିଟକିରି ପାନିରେ ସଫା କରା ହଉଛେ। ସଫା କରା ହେଲା ପରେ ତାରପରେ ଏଇଟା କ୍ୟାରେଟ୍ ଥି ଭରା ହଉଛେ। ତାରପରେ ଆମର ଓଜନ କରା ହେବା। ତ ଆଜିର୍ ଭିଡିଓଟା ଆପଣମାନେ ସମସ୍ତେ ଦେଖିଲେ, କେନ୍ତା କରି ଆମେ କଦଲୀ ବଗିଚାରୁ କଲେକ୍ସନ୍ ପଏଣ୍ଟକେ ନେନୁ, କଲେକ୍ସନ୍ ପଏଣ୍ଟରୁ କେନ୍ତା କରି କଦଲୀକେ ସଫା କରାହେଲା, ଯାହା ଡଷ୍ଟ ଲାଗିଥିଲା, ଆଉ କେନ୍ତା କରି କଟିଂ କରି କରି କ୍ୟାରେଟ୍ରେ ରଖିକରି ସୋଲ୍ ଦେଇକରି ତାପରେ ଓଜନ କରି କରି କ୍ୟାରେଟ୍କେ କେନ୍ତା କରି ସାଇତି କରି ରଖାଗଲା ଆଉ ବିକ୍ରି କରାଗଲା, ଆପଣମାନେ ସମସ୍ତେ ଦେଖିଲେ। ତ ଆଜିର୍ ଭିଡିଓଟି ଯଦି ଆପଣମାନକେ ଭଲ୍ ଲାଗିଥିବା, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଜୟ କିଷାନ।